ଆଜି ଦେଖମା ପାଟ ଶାଢ଼ୀ ଉପରେ। ଦେଖୁନ୍, ଗ୍ରୀନ୍ କଲର୍‌ରେ ବନା ହେଇଛେ ଇଟା। କେତେ ବଢ଼ିଆ ସୁନ୍ଦର ଇଟା କୁମାର ଡିଜାଇନ ବନା ହେଇଛେ ଇଟା। ଆଞ୍ଚଲ ବି ଆସବା ବ୍ରାଉନ୍ କଲର୍ ଆଉ ବଡି ଆସବା ଗ୍ରୀନ୍ କଲର୍। ବଢ଼ିଆ କମ୍ବିନେସନ୍ ରଙ୍ଗ ଦେଖବାର୍ କେ ବଢ଼ିଆ ସୁନ୍ଦର ଲାଗୁଛେ। ଧଡ଼ି ଧଡ଼ି କମ୍ ବି ଅଛେ ତାର୍, ଭଲ୍ ଲାଗୁଛେ। ଝୁଟି କମ୍‌ରେ ମୁହଁ କମ୍ ଅଛେ ଇଟା। ଦେଖବାର୍ କେ କେତେ ବଢ଼ିଆ ସୁନ୍ଦର ଲାଗୁଛେ। ଆଉ ତାର୍ ପ୍ରାଇସ୍ ଆସିଯିବା ମିନିମମ୍, ବହୁତ କମ୍ ଦାମରେ ପାଇବେ ଇଟା। ଖୁଜଲେ ବି କାହିଁ ଇ ଦାମରେ ନାଇଁ ପାନ୍, ଯେନ୍ଟା କି ତାର୍ ଦାମ ଆସବା 14,000 ଟଙ୍କା। ଏତ୍କି ରେଟ୍ ଖୁଜଲେ କାହିଁ କାହିଁ ତମେ ନାଇଁ ପାବ। ଯଉନ୍ ଦେଖି ଆସୁନ୍ ଖୁଜି ଆସୁନ୍। ଆଉ ଇଟା ଗୁଟେ ଶାଢ଼ୀ ଦେଖୁନ୍ ଆସବା ଇଟା। ତାର୍ ଆଞ୍ଚଲ ଦେଖୁନ୍, ପୁରା ସଉରା ଆର୍ଟର କାମ କରାହେଇଛେ। ବଢ଼ିଆ ଭଲ୍ ସୁନ୍ଦର ଦିଶୁଛେ। ଆଉ ବଡିରେ ଛୋଟ ଛୋଟ ମିନି ଫୁଲର କାମ ଦିଆହେଇଛେ। ଦେଖବାର୍ ଲୁକ୍‌ଟା ବ୍ଲୁ କଲର୍ ବଢ଼ିଆ ସୁନ୍ଦର ଲାଗୁଛେ। ଇତାର ପ୍ରାଇସ୍ ବି ଅତି କମ୍‌ରେ ପାଇବେ, 12,000 ଟଙ୍କା ପାଇଯିବେ ଇଟା। ଆସୁନ୍, ଆମର ଏଇ ସୁନେରୀ ହ୍ୟାଣ୍ଡଲୁମ୍‌କେ ଯୋଗାଯୋଗ କରୁନ୍ ଆଉ ବହୁତ କମ୍ ଦାମରେ ବେଟର୍ କ୍ୱାଲିଟି ଜିନିଷ୍ ପାଇବେ ଇଟା। ବଢ଼ିଆ ଜିନିଷ୍ ବି ମିଲିପାରବା ଆପଣଙ୍କୁ। ଦେଖୁନ୍, କେନ୍ତା ସୁନ୍ଦର କାମ ହେଇଛେ।